ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍। ଫୁଲ୍ ରେୟାର କଲେକ୍ସନ ପାଇବାକେ ଚାହୁଁଛନ୍ ଆଜ୍ଞାକର ସାଙ୍ଗେ ଆପଣମାନେ ଡାଇରେକ୍ଟ ଡିଲ୍ କରୁନ୍ ହ୍ୱାଟ୍ସଆପ୍ ମାଧ୍ୟମରେ। ଦେଖୁନ୍, ଆଠ ଧଡ଼ି ବାଲା ଦେଖିକି ଆପଣମାନେ ନାଇଁ ଭାବୁନ୍ ଯେ ଆପଣମାନେ ଇଟା ଘିନି ପାରବେ, ନାଇଁ ପାରବେ। ଶାଢ଼ୀକେ ଆପଣମାନେ ଭଲସେ ଦେଖୁନ୍, ଫାର୍ଷ୍ଟ ନେଇକି ଲାଷ୍ଟ ତକ୍। ଆଜ୍ଞା କରି ଯେନ୍ ଦାମ ବତାବେ, ଆରାମସେ ଆପଣମାନେ ସମସ୍ତେ ପରଚେଜ କରିପାରବେ। ଭିଡ଼ିଓ ବନାବାର ଆଗରୁ, ଆଜ୍ଞା, ବହୁତ ଷ୍ଟକ୍ ଥିଲା, ବହୁତ ସରି ବସଲାନ। ଆପଣ ଯେତେ ଜଲଦି ପାରୁଛନ୍ କଣ୍ଟାକ୍ଟ କରୁନ୍, କାହିଁକି ଏଇଟା ମାନେ ବି ଆଉ ବେଲ୍ ନାଇଁ ଲାଗେ ସରବାର ଲାଗି। ସରବାର ଲାଗି, ନାଇଁ କେଁ? ତ ଆମେ ସବୁ ଭିଡ଼ିଓରେ ଦେଖୁଛୁ, ସବୁ ଜାଗାରେ ତ ଦାମ କମଲାନ। ତ ଆଜି ମୁଇଁ ଶାଢ଼ୀ କଲେକ୍ସନ ଦେଖାବାର ଲାଗି ଆସିଛେଁ ବରପାଲିକେ। ଆର୍ ଦେଖମା ବରପାଲିରେ ଦାମ କମିଛେ ବଢ଼ିଛେ କି ହେଇଟା ଅଛେ। ତ ସବୁଠାନୁ ପହେଲା ଆମେ ସାନ ଭାଇ ସାଙ୍ଗେ ଟିକେ ଭେଟ ହେଇଯିମା। ଆଜ୍ଞା ଜୁହାର। ପୁରା ସମିଆ ଦେବାର ଲାଗି ଲାଗୁଛେ ନା ଆଜି। ତ ଫାଇନାଲି ଆମେ ଆଜ୍ଞାଙ୍କ ସାଙ୍ଗେ ବି ଟିକେ ଭେଟ ଘାଟ ହେଇଯିମା। ଆଜ୍ଞା ଜୁହାର। ଆଜ୍ଞା, ବରପାଲିରେ ଦାମ କମିଛେ ବଢ଼ିଛେ କେନ୍ତା? କମିଛେ। ପୁରା କମିଛେ? ପୁରା କମିଛେ। ହଁ। ଆଉ ଆଜି ସ୍ପେଶାଲ ଜିନିଷ ମାନେ ପୁରା ସ୍ପେଶାଲ ରେଟ୍‌ରେ ଦେଖା। ଆଚ୍ଛା। ତ ଆଜ୍ଞା, ଭିଡ଼ିଓ ଷ୍ଟାର୍ଟ କରମା ଶସ୍ତା ନୁ କି ମହଙ୍ଗା ନୁ? ଶସ୍ତା ନୁ ଦେଖମା ଆଜ୍ଞା। ଆଚ୍ଛା। ପ୍ରଥମେ ଷ୍ଟାର୍ଟ କରବା ଲାଗି ଆପଣଙ୍କୁ ଗୋଟେ ଜିନିଷ ଜଣାବାର ଅଛି। ଆଜ୍ଞା, ଆଜ୍ଞା। ଆପଣଙ୍କର 50K ଲାଗି ବହୁତ ବହୁତ ଧନ୍ୟବାଦ ଆଉ କଂଗ୍ରାଚୁଲେସନ ଆଜ୍ଞା। Thank you, thank you so much. ଆଉ କାଣା କହିବି, ସବୁ କିଛି ଆପଣଙ୍କର ସପୋର୍ଟ ଦ୍ୱାରା ହିଁ ସମ୍ଭବ ହେଇପାରିଛି। ଆଜ୍ଞା, ଆପଣ ଆମକୁ ସପୋର୍ଟ କରୁଛନ୍, ହଁ। ସେଥିଲାଗି ଆମେ ବି ଆପଣଙ୍କୁ ଫୁଲ ସପୋର୍ଟ କରୁଛନ୍। ବହୁତ ବହୁତ ଧନ୍ୟବାଦ। ତ ଚଲୁନ୍ ଆଜ୍ଞା, ଆମର ଲାଗି କାଣା କଲେକ୍ସନ ଆନିଛନ୍ ଦେଖାବେ। ସାନ ନୁ ବଡ଼ ପୁରା ଦେଖାମା। ପୁରା ସାନ ନୁ ବଡ଼? ସାନ ନୁ ବଡ଼ ଦେଖାମା। ଚଲୋ, ଠିକ୍ ହେ। ଦେଖୁନ୍, ସାନ ନୁ ବଡ଼ କଲେକ୍ସନ। ଏଟା ଆମର ଯେନ୍ଟା 1000, 1050 ଥିଲା, ଆଜ୍ଞା। ଏଟା 900 ହେଇଛେ। ଆଚ୍ଛା, 1000ର ଶାଢ଼ୀ 900 ହେଇଯାଇଛେ। ଦେଖୁନ୍, ତାର କଲର ମାନେ ଦେଖୁନ୍, ଦେଖୁନ୍। ତ ଏଭେ ଇ ଜିନିଷଟା ବେଶୀ ଦିନ ନାଇଁ ଚଲେ। ନୂଆଖାଇ ତକ୍ ହି ଇଟା ସୀମିତ ହେ। ନୂଆଖାଇ ପରେ ଦାମ ବଢ଼ବା। ଫେର୍ ସିଜନ ପଳେଇଲେ ଫେର୍ ଦାମ ବଢ଼ିଯିବା। ଦାମ ବଢ଼ିଯିବା। ଏଭନୁ ଘିନି ରଖୁନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏଟା ଯେନ୍ଟା 2200, 2300 ଥିଲା, ଆଜ୍ଞା। ଏଟା 2000 ହେଇଛେ। ଆଚ୍ଛା, 2000 ହେଇଛେ। ଆଜ୍ଞା। 200ରୁ 300 କମିଛେ। 200, 300 ଟଙ୍କା ରେଟ୍। ଦେଖୁନ୍ କଲେକ୍ସନ। ତ ବରପାଲିକେ ଆସୁନ୍ ଆପଣମାନେ, ସିଙ୍ଗଲ ପିସ୍ ନେଲେ ବି ଇ ଦାମରେ ପାଇବେ, ବଲ୍କରେ ନେଲେ, ଆଜ୍ଞା, ବଲ୍କରେ ନେଲେ? ବଲ୍କରେ ନେଲେ ବି ହେଇ ରେଟ୍‌ରେ ମିଲବା। ଯଦି ବେପାରୀ କଣ୍ଟାକ୍ଟ କରୁଛନ୍, ହଁ। ତାହେଲେ ଆପଣ ସ୍ପେଶାଲ କଣ୍ଟାକ୍ଟ। ଆଚ୍ଛା, ସେଟା ଭିତରେ କଥାବାର୍ତ୍ତା। ଆଜ୍ଞା। ଚଲୋ, ଠିକ୍ ହେ। ସେଟା ହାଇଲାଇଟ କରା ନାଇଁ ହୁଏ। ଦେଖୁନ୍, ଭେରାଇଟି ମାନେ ଆସିଯିବା। ଆଚ୍ଛା, ଭେରାଇଟି ମାନେ। ଇଟା ସବୁ 2000 ବାଲା? 2000 ବାଲା। 2000 ବାଲା କଲେକ୍ସନ ହେ। ଆର୍ ଦେଖୁନ୍ କଲେକ୍ସନ। ଇଟା ବି ଭେରାଇଟି ଦେଖୁନ୍, 2000 ପଡ଼ବା। ସବୁ ଦେଖି ପାରୁଛନ୍, ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନ ଆସୁଛେ ଆଉ କଲର ଆସୁଛେ। ଇଟା ବି ପଡ଼ବା 2000। 200ରୁ 300 ଟଙ୍କା ଶସ୍ତା ହେଇଛେ ସାନ ଶାଢ଼ୀରେ। ଆଜ୍ଞା, ବଡ଼ ଶାଢ଼ୀରେ କେତେ ଶସ୍ତା ହେଇଛେ? ବଡ଼ ଶାଢ଼ୀରେ କିଛି ନାଇଁ ହେଲେ ବି 500ରୁ 700 କମି ଯାଇଛେ। 500ରୁ 700? ପୁରା। ଭାଇ ସାହେବ, ଦେଖମା ଭିଡ଼ିଓରେ ସବୁ କିଛି। ଦେଖୁନ୍, ଇଟା ବି ପଡ଼ବା ଆପଣଙ୍କୁ 2000 ଟଙ୍କା। ଦେଖମା, ଦେଖୁନ୍, ସବୁ ସଜେଇ ସଜେଇ ରଖା ହେଇଛେ, ଆମେ ଦେଖମା। ବାକି ସବୁ କଲେକ୍ସନ ଆପଣମାନେ ଦେଖି ପାରୁଛନ୍, ଏଟା ସବୁ ରନିଂ କଲେକ୍ସନ, ସବୁ ଆଭେଲେବଲ୍ ଅଛି। ସବୁ ଜିନିଷ ତ ଦେଖା ହେଇ ନା ପାରେ। ବଡ଼ ଶାଢ଼ୀ ମାନେ ଯେନ୍ଟା କି ଆମର ସପ୍ତାରେ ଧଡ଼ି, ସପ୍ତାରେ ଡବଲ ଧଡ଼ି, ଟ୍ରିପଲ ଧଡ଼ି ସପ୍ତାରେ, ଆଜ୍ଞା। ସେଟା ମାନେ ବି ଦାମ ମାନେ କମି ଯାଇଛେ। ଆଚ୍ଛା, ଆଚ୍ଛା। ହେଲା, ସେଟା ମାନେ ବି ଆସଲେ ଘରକେ ଆରାମସେ ଦେଖି ପାରବେ। ଚଲୋ, ବହୁତ ବଢ଼ିଆ। ତାର ବାଦେ ଦେଖୁନ୍, ଆଜ୍ଞା ଘରେ ପଛଆଡ଼େ ବହୁତ ସୁନ୍ଦର ଶାଢ଼ୀ ଡିସପ୍ଲେ କରିଛନ୍। ଆମେ ଜାନମା, ସେ ତାର ଦାମ ଜାନମା। ଦେଖୁନ୍। ଦେଖୁନ୍, 2600, 2700 ଥିଲା। ଏଟା 2500 ହେଇଯାଇଛି। 2600, 2700 ନୁ 2500। ଦେଖୁନ୍, କେତେ ସୁନ୍ଦର ହେଇଛେ। ତାର କ୍ୱାଲିଟି କେନ୍ତା ଅଛେ ଆଜ୍ଞା? କ୍ୱାଲିଟି ତ ବଢ଼ିଆ ହଉଛେ। ଦେଖୁନ୍, ବଢ଼ିଆ କ୍ୱାଲିଟି ଆଜ୍ଞା ଘରେ ଦଉଛନ୍। ତ ଆର୍ ଦେଖମା, ସୁନ୍ଦର ସୁନ୍ଦର ଭେରାଇଟି କାଣା ବାହାରି ଯିବା। ଏଟା କଲର ମାନେ ଆସିଯିବା। ଦେଖୁନ୍, ଆର୍ ଦେଖୁନ୍, ଇଟା ହେଇ ଦାମେ? ହଁ, 2500 ପଡ଼ବା। 2500 ପଡ଼ବା ନାଇଁ? ଆଜ୍ଞା, ଇଥର ରାମା ଗ୍ରୀନ୍ ସ୍ପେଶାଲ କିଛି ଆନିଛନ୍ କେନ୍ତା? ଅଛି, ରାମା ଗ୍ରୀନ୍ ରେ ବ୍ଲାଉଜ ୱାର୍କ ବାଲା ବି ଅଛି। Blouse work? ଆଜ୍ଞା, ବ୍ଲାଉଜ। ତ ଦେଖମା, ଦେଖମା, ଆମର ଲାଗି ବହୁତ ବଡ଼ ସସ୍ପେନ୍ସ। ସ୍ପେଶାଲ ଟିକେ ୱେଟ୍ କରିଥାଉନ୍, ଭିଡ଼ିଓ କେ ଲାଷ୍ଟ ତକ୍ ଦେଖୁନ୍, ହଁ। ପୁରା ଜବରଦସ୍ତ ଡିଜାଇନ ଦେଖା। ବିଗେଷ୍ଟ ସସ୍ପେନ୍ସ ଆମର ଲାଗି କ୍ରିଏଟ୍ ହେଲାନ। ତ ଭିଡ଼ିଓ କେ ଫୁଲ୍ ଦେଖୁନ୍। 2500 ଆଜ୍ଞା? ଆଜ୍ଞା, 2500। 2500 ଟଙ୍କା। ଆର୍ ଦେଖୁନ୍, ଇଟା ଡାର୍କ ମଠା ଆଉ ରେଡ୍ କଲର୍ ରେ ଅଛେ। ନୂଆ କମ୍ବିନେସନ। 2500 ଟଙ୍କା। 100ରୁ 200 ଇ ପ୍ୟାଟର୍ନ ରେ ଶସ୍ତା ହେଇଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇଟା ଗୁଟେ ନୂଆ କିସମର ଶାଢ଼ୀ ଆଜ୍ଞା। ଲୋହରୀ ସପ୍ତା ବାଗିର ଆସବା। ଆରେ ବାହ, କାମ ଦେଖୁନ୍, ପୁରାପୁରି ନୂଆ କଲେକ୍ସନ ହେ। ଇଟା ମୁଇଁ ପହଲା ଦେଖଲି। ଆର୍ ଇଥି ବି କେତେ ଶସ୍ତା ମିଲବା? ଏଟା 2800, 2900 ଥିଲା, ଏଟା ବି 2500 ପଡ଼ବା। 2500? ଆଜ୍ଞା। ଆରେ ବାହ, ବହୁତ ବଢ଼ିଆ ଜିନିଷଟେ ବତାଲେ। ଇଟା ଗୁଟେ ଦେଖୁନ୍, ଇଟା ତ ଆପଣମାନେ ଆଗରୁ ଦେଖିଛନ୍, ଦାମ ବି ଜାନିଛନ୍। ଆମେ ଜାନମା ଆଜ୍ଞା କର୍ନୁ ଆମକୁ କେତେ ଶସ୍ତାରେ ମିଲବା। ଇଟା ବି 2500 ପଡ଼ବା। 2500? ଆଜ୍ଞା, ଇଟା ମାନେ ଖେଚଡ଼ ବାଚଡ଼ ନାଇଁ ହେବାର ତ? ଆଜ୍ଞା, ପୁରା ଜେନୁଇନ୍ ରେଟ୍ କୁହା ହଉଛେ। ପୁରା ଜେନୁଇନ୍ ଦାମ। ପୁରା। ଦେଖୁନ୍, ତ ଆପଣମାନଙ୍କର ଲାଗି ଇଟା ବିଗେଷ୍ଟ ଅପରଚ୍ୟୁନିଟି ହେ। ଏବେ ଦାମ ବହୁତ, ବହୁତ, ବହୁତ ଶସ୍ତା ହେଇଛେ। ଜଲଦି ଜଲଦି ଆସୁନ୍। ତାର ଗୋଟେ ଭେରାଇଟି। ଦେଖୁନ୍। ଓ ଭାଇ, ମସ୍ତ କାମ ହେଇଛେ। ଇଟା ବି 2500 ପଡ଼ବା। ଦେଖୁନ୍, କଲେକ୍ସନ ଦେଖୁନ୍, ସାନ୍ ଶାଢ଼ୀ, ବଡ଼ ଶାଢ଼ୀ ଲେଖେ ଦିଶୁଛେ, ଦେଖି ପାରୁଛନ୍ ଭାଇ। ତ ସାନ୍ ଶାଢ଼ୀରେ 200ରୁ 300 ଶସ୍ତା ହେଇଛେ, ଆଉ ବଡ଼ ଶାଢ଼ୀରେ 500ରୁ 700 ଶସ୍ତା ହେଇଛେ। ଦେଖୁନ୍, ଇ କଲେକ୍ସନ ମସ୍ତ ଲାଗୁଛେ, ଦେଖି ପାରୁଛନ୍। କାମ ପୁରା ଭଲସେ ଆପଣମାନେ ଦେଖବେ, ସବୁ କିଛି ଶାଢ଼ୀ ଆପଣଙ୍କୁ ମୁଇଁ ଡିଟେଲ ହିସାବେ ଦେଖାମି। କାମ ଦେଖୁନ୍। ଆଚ୍ଛା, ଆଞ୍ଚଲ? ଇଟା 2400 ପଡ଼ବା ଆଜ୍ଞା। ଆହୁରି ଶସ୍ତା 100? ଆଜ୍ଞା। 2400। ବଢ଼ିଆ। ଦେଖୁନ୍, ଆପଣଙ୍କୁ କମ୍ ଦାମ ସହିତ କ୍ୱାଲିଟି ଇନେ ଦିଆ ହଉଛେ। ଆର୍ ଗୁଟେ ଭେରାଇଟି ଦେଖୁନ୍ ଭାଇ, ଦେଖୁନ୍, କଲେକ୍ସନ ଦେଖୁନ୍। ମାତ୍ର 2100। ଆରେ ବାହ, 2100। ଆଜ୍ଞା। ମାନେ ମୋଷ୍ଟ ଡିମାଣ୍ଡିଂ କଲର ଦେଖୁନ୍, ଇ କଲରଟା ସମସ୍ତଙ୍କର ଫେଭରେଟ କଲର ହେ, ବେଶୀ ଡିମାଣ୍ଡିଂ କଲର ଇଟା। ଦେଖୁନ୍, ଆପଣମାନେ ଯାହିଁ ବି ଯିବେ, ଇ କଲର ଶାଢ଼ୀ ବେଶୀ ଦେଖି ପାରୁଥିବେ। ଇଟା 2100 ବୋଇଲେ ନାଇଁ? 2100। 2100 ଟଙ୍କା। ଦେଖୁନ୍, କଲା ଗୁରା ସାଁବଲା ଯିଏ ବି ପିନ୍ଧବେ ସମସ୍ତଙ୍କୁ ବଢ଼ିଆ ଲାଗବା। ଦେଖୁନ୍, ୱାଓ, ୟଙ୍ଗ ଏଜ୍, ଓଲ୍ଡ ଏଜ୍ ଯିଏ ବି ପିନ୍ଧବେ ସମସ୍ତଙ୍କୁ ବଢ଼ିଆ ଲାଗବା। କାମ ଦେଖୁନ୍, ମହଙ୍ଗା ଶାଢ଼ୀ ଆପଣମାନେ କହେବେ, ସାନ୍ ଶାଢ଼ୀ ହେ। ଦେଖୁନ୍, ମାତ୍ର 2500। ମାତ୍ର 2500। ସାନ୍ ଶାଢ଼ୀ ଲାଗି ଆପଣମାନେ ଡଲା ଡଲା ଭାର ଭାର କମେଣ୍ଟ କରୁଥିଲେ। ଦେଖୁନ୍, ଆପଣଙ୍କ ଲାଗି କଲେକ୍ସନ ପଲେଇ ଆଇଲା କମ୍ ଦାମରେ। ଦେଖୁନ୍, ଇ ଶାଢ଼ୀ ପୁରାପୁରି ନୂଆ କଲେକ୍ସନ ହେ, ଦେଖି ପାରୁଛନ୍। ପୁରା ପେପର ଡିଜାଇନରେ ଅଛି। ପେପର ଡିଜାଇନରେ କାମ ହେଇଛେ। ଆପଣଙ୍କୁ ମଝି ମଝିରେ ଗୁଟେ ମୟୂରୀ ୱାର୍କ ମିଲୁଛେ, ଆଉ ଗୁଟେ ସାଇନିଂ ଆସୁଛେ ଇ ଶାଢ଼ୀରେ। ଆପଣ ଦେଖୁନ୍। ମେହେନ୍ଦି କଲର ରହିବା। ମେହେନ୍ଦିରେ ବ୍ଲାକ୍ ନାଇଁ କେଁ? ବ୍ଲାକ୍ ଅଛି। ଦେଖୁନ୍, ଆପଣମାନଙ୍କୁ କମ୍ ଦାମରେ ସାଇନିଂ କାମ ମିଲୁଛେ। 2500 ପଡ଼ବା। ଯୁଡ଼ା ଦରକାର, ଯୁଡ଼ା ମିଲୁଛେ। ଆର୍ ଦେଖୁନ୍, ବ୍ଲୁ, ରେଡ୍, ଆର୍ ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ଲାଇଟ୍ କଲରରେ ଅଛେ। ଦେଖୁନ୍, ଆପଣମାନେ ଚିନ୍ତାରେ ପଡ଼ିଯିବେ, ମହଙ୍ଗା ଶାଢ଼ୀ ଘିନବେ କି ସାନ୍ ଶାଢ଼ୀ ଘିନବେ। ଦେଖୁନ୍, ଆପଣଙ୍କୁ ସାନ୍ ଶାଢ଼ୀରେ ଏନ୍ତା କାମ ମିଲୁଛେ। ଦେଖିପାରୁଛନ୍, ଆପଣମାନେ ଗାଁ ପଡ଼ା ବୁଲି ଯାଉନ୍, ବଜାର ହାଟ ବୁଲି ଯାଉନ୍ କି ମ୍ୟାରେଜ୍ ପାର୍ଟି ଆଟେଣ୍ଡ କରୁନ୍। 2000 ଆଜ୍ଞା। ମାତ୍ର 2000ରେ ଦେଖୁନ୍ କେତେ ହେଭି କଲେକ୍ସନ ଆସୁଛେ। 2000 ଉପରେ ବି ଅଛେ, 3500, 3000, 3500, 4000 ଶାଢ଼ୀ ମାନେ ବି ଅଛେ। ଆଜ୍ଞା। ବାକି ଆମେ ନାଇଁ ଦେଖେଇ ପାରବା, କାହିଁକି ଆମର ପାଖେ ଟାଇମ୍ ହବା। ବର୍ତ୍ତମାନ ଆମେ ଦେଖମା ଇହାଦେ ପ୍ଲେନ୍ ବର୍ଡର ଉପରେ। ହଁ। ପ୍ଲେନ୍ ବର୍ଡର ବି କିଛି ନାଇଁ ବି 100, 200, 300 ତକ୍ ଅପ୍ ଅଛେ। ବହୁତ ବଢ଼ିଆ। ଦେଖୁନ୍, ଭିଡିଓ କଣ୍ଟିନ୍ୟୁ ହେଇଗଲା, ଆସିଗଲା ଗୋଟେ ଦେଖୁନ୍ ଜବରଦସ୍ତ କଲେକ୍ସନଟେ। ଇଥି ବି 100-200 କମିଛେ ନାଇଁ? କମିଛେ। ଦେଖୁନ୍। 3100, 3200 ଥିଲା। ହଁ। ମାତ୍ର 2800 ଆଜ୍ଞା, ଦେଖୁନ୍। 2800। ଏନ୍ତା ନୁହେଁ ଯେ କ୍ୱାଲିଟି କମ୍ ଥିବା, ପୁରା ଜବରଦସ୍ତ କ୍ୱାଲିଟି ମିଲବା। ହେଇ କ୍ୱାଲିଟି ଆଜ୍ଞା, ହେଇ କ୍ୱାଲିଟି ହେ। ଥାନ୍ କଲେକ୍ସନ ଦେଖୁନ୍। ଆଜ୍ଞା, ଏଥି ତ କମନ ହେ ବ୍ଲାଉଜ ପିସ୍ ମିଲବାଟା। ବ୍ଲାଉଜ ପିସ୍ ଆରାମ ସେ। ତ ଦେଖୁନ୍, ଆପଣଙ୍କର ଲାଗି ସରପ୍ରାଇଜ ହେ, ଥାନ୍ ଶାଢ଼ୀ ମିଲୁଛେ ଏତ୍କି କମ୍ ଦାମରେ। ଦେଖୁନ୍, ଆର୍ ଗୁଟେ ଥାନ୍ କଲେକ୍ସନ, ଏନ୍ତା ଡିଜାଇନ ଦେଖବାଟା ମହା ମୁସ୍କିଲ ହେ, ବଡ଼ା ତରସରେ ଦେଖବାକେ ମିଲସି। ଦେଖୁନ୍ କେତେ କାମ ହେଇଛେ। ଆରେ ୱାହ, ଇଟା ଧଡ଼ି ଗୁଟେ ୟୁନିକ୍ ୱାର୍କ ହେଇଛେ। ନୂଆ ଧଡ଼ି କମ୍ ପଡ଼ିଛେ ଧଡ଼ିରେ। ବହୁତ। ଏଟା ବି 2800 ପଡ଼ବା। 2800। ଆଜ୍ଞା। ବହୁତ ଫାଇନ୍ ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। ନେକ୍ସଟ ଆଉ ଦେଖମା କମ୍ ଦାମର କଲେକ୍ସନ। ଦେଖୁନ୍, ଥାନ୍ କଲେକ୍ସନ ଫେର୍ ପଲେଇ ଆଏଲା। 2800। 2800 ଟଙ୍କା। ଅଚିନ୍ତା ରହୁନ୍, ଆପଣମାନଙ୍କୁ ଇ ସବୁ କଲେକ୍ସନ ଥି ବ୍ଲାଉଜ ପିସ୍ ମିଲବା। 2800। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ଆପଣମାନେ ଦେଖି ପାରୁଛନ୍। ମାତ୍ର 2800 ଟଙ୍କା। ନେକ୍ସଟ ଦେଖୁନ୍, 2800। ଆର୍ ଗୁଟେ କଲେକ୍ସନ, 2800 ଟଙ୍କା। ଦେଖୁନ୍ ଭେରାଇଟି। ତ ଆପଣମାନେ ଯିଏ ବି ଆସୁଛନ୍ ବରପାଲିକେ, ଆପଣମାନେ ରେଲୱେ ଷ୍ଟେସନ ବାଟୁ ବି ଆସିପାରବେ, ଆଉ କାଁ ବୋଲଛନ୍ ଆଜ୍ଞା, ଇ ଷ୍ଟେସନ, ବସ୍ ଷ୍ଟାଣ୍ଡ ବାଟୁ ବି ଆସିପାରବେ ନାଇଁ? ହଁ। ଠିକ୍। ତ ଏଟା ଦେଖୁନ୍, ଏଟା 3500 ତକ୍ ଥିଲା, ଏଟା 3100 ହେଇଯାଇଛି। 3500 ନୁ 3100। 3100 ହେଇଯାଇଛି, ଆଜ୍ଞା। ଗୁଟେ ଶାଢ଼ୀରେ 400 ଟଙ୍କା ଆପଣମାନଙ୍କର ବଚତ ହେଲାନ। ଦେଖୁନ୍, ଆର୍ ଗୁଟେ ଭେରାଇଟି। ଓ ଭାଇ! ଏଟା ବି 3500 ଥିଲା, ଏଟା 3200 ପଡ଼ବା। ଆଚ୍ଛା, 3500 ନୁ 3200। ଦେଖୁନ୍। ମୋ ଧଡ଼ି ପୁରା ୟୁନିକ୍ ଆସବା। ତ ଆପଣଙ୍କୁ ସବୁ ଡିଜାଇନ ଦେଖା ହଉଛେ, ଆଉ ଶାଢ଼ୀର ଦାମ କେତେ ଥିଲା, କେତେ ଡିସକାଉଣ୍ଟ ହଉଛେ, ସବୁ କ୍ଲିୟର କରା ହଉଛେ। ଦେଖୁନ୍। ଏଟା ଗୋଟେ ପ୍ୟାଟର୍ନ ଆସବା, ଏଟା ଗୋଲ ଗୋଲ ଅଛେ, ଏଟା ଟେରାକୋଟାରେ ଆସବା। ଆଚ୍ଛା, ମାନେ ମଝିରେ ଟେରାକୋଟା ଆସବା। ମାନେ ପାଖାପାଖି ଟିକେ ଟିକେ ମ୍ୟାଚ୍ ହେବା ନାଇଁ କି? ପୁରା ସମାନ ଜିନିଷ ହେ, ଖାଲି ମଝିରେ ଖାଲି ମଝିର ଟିକେ ପ୍ୟାଟର୍ନ ଚେଞ୍ଜ ହେଇଯାଇଛି। ଆଜ୍ଞା। ଦେଖୁନ୍, ହେଇ 3200 ହେବା। 3200। ଦେଖୁନ୍, ଆପଣଙ୍କୁ କାମ ଏକ୍ସଟ୍ରା ମିଲୁଛେ, ଦାମ କମ୍ ମିଲୁଛେ। ଠିକ୍, ଦେଖୁନ୍ କାମ କେନ୍ତା ହେଇଛେ, 3500ରୁ 3200। ଆଉ ବି ଭେରାଇଟି ମାନେ ଅଛେ, ଗୁଟେ ଗୁଟେ କରି ସବୁ କଭର କର୍ମା। ଆଜ୍ଞା ଘରେ ବତାଲେ ରାମା ଗ୍ରୀନରେ ବ୍ଲାଉଜ ପିସ୍ ୱାର୍କ ମିଲବା। 3300। 3300। ଦେଖୁନ୍, ସେ ସର୍ ଡିଜାଇନ ହେଇଛେ। ଆର୍ ଗୁଟେ ଦେଖୁନ୍ ଇ କଲେକ୍ସନ। 2800। 2800 ଟଙ୍କା, ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ଦେଖମା ଆର୍ ଗୁଟେ କଲେକ୍ସନ। ଦେଖୁନ୍। 2700। 2700, ଗ୍ରୀନରେ ଏଇଟା ଗୁଟେ ଗୋଲ୍ଡେନ ୱାର୍କ, ପୁରାପୁରି ଜାନ୍ ଡାଲି ଦଉଛେ। ଆଞ୍ଚଲ ବଡି ଫୁଲ ମ୍ୟାଚିଂ କାମ ହେଇଛେ। ନୂଆ ଡିଜାଇନ। ଦେଖୁନ୍, ନୂଆ ଡିଜାଇନ। ଆପଣଙ୍କୁ ଡିଟେଲ ହିସାବେ ଦେଖାମି, ପୁରାପୁରି ଡିଟେଲ ହିସାବେ। ଇଟା କେତେ କହୁଛନ୍? 2700। ମାତ୍ର ମାତ୍ର 2700 ଟଙ୍କା। ଆହୁରି ଦେଖୁନ୍ ନୂଆ କଲେକ୍ସନ। ବାବା ରେ ବାବା, ମସ୍ତ କାମ ହେଇଛେ ଇଟା। ଇଟା 2800। 2800 ଟଙ୍କା। ବ୍ଲାଉଜ ପିସ୍ ସାଙ୍ଗେ ଆପଣଙ୍କୁ ମିଲୁଛେ। ବର୍ତ୍ତମାନ ଇହାଦେ ଛୋଟା ଧଡ଼ି ଦେଖମା, ଯେନ୍ଟା କି ପୁରା ସ୍ପେଶାଲ ଜିନିଷ ହେ। ଆପଣ ମାନେ ମୁଡ଼େ ହାତ ଦେଇଦେବେ, ଯେତ୍କି କି ରେଟ୍ ମାନେ କମି ଯାଇଛେ। ହଁ। ଏନ୍ତା ନୁହେଁ ଯେ କ୍ୱାଲିଟି କମ୍ ଆସବା, ଆଜ୍ଞା। କ୍ୱାଲିଟି ପୁରା ହାଇ କ୍ୱାଲିଟି ଆସବା, କିନ୍ତୁ 400-500 ଅଫ୍ ରେ ଆସବା। 400-500 ଅଫ୍ ରେ ଆସବା। ବିଗେଷ୍ଟ ଆମର ଲାଗି ଇଟା ଗୁଟେ, କାଁ ବୋଲସେ, ସୁନେହେରା ମୌକାଟେ ଦେଖୁନ୍, 400-500ରେ ଡବଲ ଧଡ଼ି ଶସ୍ତାରେ ମିଲବା। ଦେଖୁନ୍ ଆଜ୍ଞା, ଇଟା ତ ପୁରା ଯେନ୍ କ୍ୱାଲିଟି ଆଗରୁ ଦେଖେଇଥିଲେ, ହେଇ କ୍ୱାଲିଟି। ପୁରା ହେଇ କ୍ୱାଲିଟି ଆସବା। ଦେଖୁନ୍। ଆଚ୍ଛା, ଇଟା ରେଟ୍ ଥିଲା 6.5, 6200, 6300 ତକ୍ ବି। ପୁରା ଏବେ ବି ଦଉଛନ୍, ମାତ୍ର 5600 ପଡ଼ବା ଆଜ୍ଞା। ମୋର୍ ମେମୋରିରେ ସେଟ୍ ହେଇକିରି ଏବେ ତକ୍ ଅଛେ, 6500 ବତେଇଥିଲେ। ପୁରା, ଇହାଦେ 5600 ପଡ଼ବା। 5600। ଆଜ୍ଞା। ବଢ଼ିଆ। ଦେଖୁନ୍, 3D କାମ ସାଙ୍ଗେ ମିଲୁଛେ, ଡବଲ ଧଡ଼ିରେ ଅଛେ, ଆଉ ପ୍ରାଇସଟା ଆଜ୍ଞା ପୁରାପୁରି ସଠିକ୍ ହିସାବେ କ୍ଲିୟର କରୁଥିବେ। 5600 ପଡ଼ବା ଆଜ୍ଞା। 5600 ନାଇଁ? ଆଜ୍ଞା। ଠିକ୍। ତ ମାନେ ଯାହା ଡବଲ ଧଡ଼ି ଦେଖମା ସବୁ 5600 ହେବା। 5600 ପଡ଼ବା ଆଜ୍ଞା। ତ ଆଉ ଆମେ ଦେରି ନାଇଁ କର୍ମା, ଫଟାଫଟ ସବୁ କଲେକ୍ସନ ଦେଖମା। ଦେଖୁନ୍, ମେଜେଣ୍ଟା କଲର ଆସବା। ମେଜେଣ୍ଟା ପ୍ଲସ୍ ବ୍ଲୁ କଲରରେ ଅଛେ, 5600। ବେବି ପିଙ୍କରେ ଆସବା। ବେବି ପିଙ୍କ ପ୍ଲସ୍ ବ୍ଲୁ କଲରରେ ଆସୁଛେ, 5600। ଦେଖୁନ୍ ଭେରାଇଟି। ଏଇଟା ଦେଖୁନ୍, ଡିପ୍ ଗ୍ରୀନ୍ ଆଉ ରେଡ୍‌ରେ ଅଛେ। କାମ ଦେଖୁନ୍, 5600। ସବୁଥିର୍ ଦାମ ବତା ହଉଛେ ଆଉ ଡିଜାଇନ ଦେଖା ହଉଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ବୋଇତ ଡିଜାଇନରେ, 5600 ଟଙ୍କା। ଦେଖୁନ୍, ବହୁତଟେ ଭେରାଇଟି ଅଛେ, ଆମେ ଲେଟେଷ୍ଟ କଲେକ୍ସନ ଖାଲି ଦେଖା ହଉଛେ। ଆଜ୍ଞା। ଦେଖୁନ୍, ଇଟା ସେ ଡବଲ କୋଣାର୍କ ଚକ୍ର ବାଲା। ଦେଖୁନ୍, ପଞ୍ଚ ଚକ୍ର ବାଲା ବି ଗୁଟେ ଆଇସି। ଦେଖୁନ୍, ଇଟା 5600। ଦେଖୁନ୍ କାମ, ସବୁ କିଛି ଭଲ୍ ଭାବେ ଆପଣମାନେ ଦେଖି ପାରୁଛନ୍। ତ ଆପଣଙ୍କର କିଛି ଡାଉଟ୍ ନାଇଁ ରହେବାର୍, ଦାମ ବି ଜାନି ପାରୁଛନ୍, ଡିଜାଇନ ବି ଦେଖି ପାରୁଛନ୍। ଆଜ୍ଞାଙ୍କର ସାଙ୍ଗେ ଡିଲ୍ କରବା ଲାଗି ମୁଇଁ WhatsApp, calling number, Paytm number ଦେଇ ଦେଇଛେ। ବ୍ଲୁ କଲର ଆସବା। ଟି ବ୍ଲୁ ଆଉ ରେଡ୍‌ରେ ଦେଖୁନ୍। ଇଟା ତ ଟିକେ କଷ୍ଟ ଆଏବା ବାଗି ଲାଗୁଛେ ଆଜ୍ଞା। ନାଇଁ, ଏଟା ବି ହେଇ ରେଟ୍। 5600। ଦେଖୁନ୍, କାମ ଦେଖୁନ୍, ହେଇ 5600 ପଡ଼ବା। ଆଉ ଆଜ୍ଞା ଘରେ ବତାଲେ, ଆଜ୍ଞାକରନୁ ଆପଣମାନେ ଯଦି ଅର୍ଡର କରୁଛନ୍, 1 ଟଙ୍କା ଅର୍ଡର କରି ବସୁନ୍, କାଏଁ କି ହେନ୍ତେ ଭିଡ଼ିଓ ବନାବାର ଆଗରୁ ଆଜ୍ଞା। ବହୁତ ଷ୍ଟକ୍ ଥିଲା, ବହୁତ ସରି ବସଲାନ। ଆପଣ ଯେତେ ଜଲଦି ପାରୁଛନ୍ କଣ୍ଟାକ୍ଟ କରୁନ୍, କାଏଁ କି ଏଟା ମାନେ ବି ଆଉ ବେଲ୍ ନାଇଁ ଲାଗେ ସରବାର ଲାଗି। ସରବାର ଲାଗି, ନାଇଁ କେଁ? ଦେଖୁନ୍, ତ ଆଜ୍ଞା ଘରେ ବଢ଼ିଆ ଜିନିଷଟେ କ୍ଲିୟର କଲେ, ଆପଣମାନେ ଖଣେ ବି ଯଦି ମଗଉଛନ୍ ଅନଲାଇନ୍ ମାଧ୍ୟମରେ, ଆପଣଙ୍କୁ କିଛି ଏକ୍ସଟ୍ରା ପେ କରବାକେ ନାଇଁ ପଡ଼େ। ପୁରାପୁରି ଫ୍ରି ହେ, ଆପଣଙ୍କର ଘରକେ ପହଞ୍ଚି ଯିବା ଅନଲାଇନ୍ ମାଧ୍ୟମରେ, ପୋଷ୍ଟ ଦ୍ୱାରା ଯିବା। ଦେଖୁନ୍ ଇ କଲେକ୍ସନଟା। ତ ଦେଖିପାରୁଛନ୍ କାମ, ଫୁଲ୍ ବଡି କାମ ଦେଖୁନ୍। ତ ଆଜ୍ଞା, ଅନଲାଇନ୍ ଯେନ୍ ସର୍ଭିସ ଦଉଛନ୍, ପ୍ରିପେଡ୍ ରହୁଛେ କି ସେଟା କ୍ୟାଶ ଅନ୍ ଡେଲିଭରି ରହୁଛେ? ପହଲା ତ ପେ କରବାକେ ପଡ଼ବା। ଆଚ୍ଛା, ଆଚ୍ଛା, ପହଲା ପେ କରବାକେ ପଡ଼ବା ନା? ତାପରେ କି ଆପଣ ପୋଷ୍ଟାଲ ଦ୍ୱାରା କିଛି ଘବରାବାର ନାଇନ। ଆଜ୍ଞା। ଆପଣଙ୍କୁ ଟ୍ରାକିଂ ଦିଆହେବା, ଆପଣ ଆରାମ ସେ ଟ୍ରାକ୍ କରିପାରବେ, ହେଲା? ବହୁତ ବଢ଼ିଆ। ସାମାନ କେନକି ଯାଉଛେ, କେନକି ଆଉଛେ, ପୁରା ଅଲ୍ ଓଭର ପହଞ୍ଚିବା ଘରକେ। ପୁରା ଅପଡେଟ୍ ଆଜ୍ଞା, ପୁରା ଅପଡେଟ୍ ଆପଣ ପାଇପାରବେ। ଚାଲ ଠିକ୍। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଆମକୁ କଲେକ୍ସନ ଦେଖାବେ। ଦେଖୁନ୍। ଦେଖୁନ୍, ତ ଆମେ ଏଟା ଆସଲା ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା ନାଇଁ? ଦେଖୁନ୍, ଆଠ ଧଡ଼ି ବାଲା ଦେଖିକି ଆପଣ ନାଇଁ ଭାବୁନ୍ ଯେ ଆପଣମାନେ ଏଇଟା ଘିନି ପାରବେ, ନାଇଁ ପାରବେ। ଶାଢ଼ୀକେ ଆପଣମାନେ ଭଲସେ ଦେଖୁନ୍, ଫାର୍ଷ୍ଟ ନେଇକି ଲାଷ୍ଟ ତକ୍। ଆଜ୍ଞା ଘରେ ଯେନ୍ ଦାମ ବତାବେ, ଆରାମ ସେ ଆପଣମାନେ ସମସ୍ତେ ପରଚେଜ କରିପାରବେ। ଏଟା ଥିଲା 7800, 7900, ଆମେ ଲାଷ୍ଟ ଦେଇଥିଲୁ 7.5 ତକ୍। ବର୍ତ୍ତମାନ ଏଟା 7000 ପଡ଼ବା ଆଜ୍ଞା। ଦେଖୁନ୍, ବର୍ତ୍ତମାନ ଆପଣଙ୍କୁ ପଡ଼ିଯିବା ଏଇଟା 7000 ଟଙ୍କା। ଆରାମ ସେ ଆପଣମାନେ ପରଚେଜ କରିପାରବେ। ଦେଖୁନ୍, multi colour collection, multi colour. ଆପଣମାନେ ଶାଢ଼ୀ ଦେଖିକିରି ଡରି ଯାଉଥିବେ, ବାବା ରେ ବାବା, ଇ ଶାଢ଼ୀ ତ କିଏ ଜାନେ ଘିନି ହେବା କି ନାଇଁ। ଚିନ୍ତା ନାଇଁ କରୁନ୍, ଇଟା ବି ଆପଣମାନେ ଘିନି ପାରବେ ଆର୍ ବ୍ୟବହାର କରିପାରବେ। ମାତ୍ର 7500। ଦେଖୁନ୍। ଆଜ୍ଞା, 7000। 7000। ସରି, ଶୁନବାର୍ ଥି ଭୁଲ ହେଇଗଲା। 7000 ଇତାର ଦାମ ହେ। ଦେଖୁନ୍, ଆଠ ଧଡ଼ିରେ ଅଛେ। ଭାଇ, ଇଟା ବି 7000। 7000, ଆଜ୍ଞା। ଆଠ ଧଡ଼ିରେ ଅଛେ। କାମ ଦେଖୁନ୍ ଆପଣମାନେ, ଦେଖୁନ୍। ଇଟା ବି 7000 ପଡ଼ବା, ଆଠ ଧଡ଼ିରେ ଅଛେ। କଲର ଭେରିଏଣ୍ଟ ମାନେ ଆପଣମାନେ ଦେଖୁନ୍, ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍। କଲର ମାନେ ଅଛେ ଦେଖୁନ୍, ବହୁତ କଲର। କେନ୍ କଲର ଦରକାର, କେନ୍ ପ୍ୟାଟର୍ନ ଦରକାର, ସବୁ ମିଲବା ଆଜ୍ଞାକର ଘରୁ। ଆର୍ ଦେଖୁନ୍, ଇଟା ଆଜ୍ଞାକର ଦୁକାନ ନୁହେଁ, ଇଟା ଆଜ୍ଞାକର ଘର୍ ଏ। ଦେଖୁନ୍, ଆଜ୍ଞାକର ଘରେ ଇଟା ସବୁ ସେଟଅପ୍ ଲଗେଇଛନ୍। ତ ଇ ସବୁ ଦେଖି ପାରଲେ ଆପଣମାନେ, ଇଟା ସବୁ ଆଠ ଧଡ଼ି ବାଲା 7000 ଟଙ୍କାରେ ମିଲୁଛେ। ଠିକ୍। ଇହାଦେ ବର୍ତ୍ତମାନ ଉପର ରେଟ୍ ଯିମା। ଆର୍ ଉପର କେ? ହଁ, ସେନୁ ବି ଯେନ୍ଟା ଅପ୍ ହେଇଛେ, ପୁରା ଅପ୍ ରେଟ୍ରେ ବତାମା। ଚଲୋ, ଫିର୍ ଆଉ ଠରିବାଟା ମୁସ୍କିଲ ହେ। ଦେଖମା କେନ୍ତା କେନ୍ତା କଲେକ୍ସନ ବାହାରିବା। ତ ଯେନ୍ତା ଆଜ୍ଞାକର ବତେଇଛନ୍, ଆଜି ରାମା ଗ୍ରୀନରେ ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଦେବେ ବୋଲିଛନ୍, ବାକି ଦାମ ନାଇଁ ବତେଇ, ସେଟା ଆମର ଲାଗି ବହୁତ ବଡ଼ ଗୁଟେ ମାନେ ସସ୍ପେନ୍ସ ଆମର ଲାଗି ଆଜ୍ଞାକରେ କ୍ରିଏଟ୍ କରିଛନ୍। ଜାନମା କେତେ ପଡ଼ବା ଯେ। ଦେଖୁନ୍, ପୁରା ଶାଢ଼ୀକେ ଭଲସେ ଦେଖୁନ୍, ସଠିକ୍ ଦାମ କହୁନ୍ ଆଜ୍ଞା। ଇଟା 9300 ପଡ଼ବା ଆଜ୍ଞା। ଫାଇନାଲ? ଫାଇନାଲ। 9300 ଟଙ୍କା ପଡୁଛେ। ଆପଣମାନଙ୍କୁ ମୁଇଁ ବାରମ୍ବାର କ୍ଲିୟର କରୁଛେ, ଇଟା ରିଟେଲର ପ୍ରାଇସ୍ ନୁହେଁ, ହୋଲସେଲ ପ୍ରାଇସ୍ ହେ। ଦେଖୁନ୍, ଆପଣମାନେ ଖଣେ ନେଲେ ବି ହୋଲସେଲ ପ୍ରାଇସ୍‌ରେ ପାଇବେ। ଇ ସୁବିଧା ସବୁଠାନେ ମିଲବାଟା ମହା ମୁସ୍କିଲ ହେ। ଦେଖୁନ୍, ଶାଢ଼ୀ କେନ୍ ହିସାବେ ୱାର୍କ ହେଇଛେ, ଦେଖିପାରୁଛନ୍, ପୁରାପୁରି ଦେବୀ ବାହାରଲେ ଲେଖେନ୍ ଲାଗବେ। ଇଟା କେତେ କହୁଛନ୍? ଇଟା 9800 ପଡ଼ବା। 9800 ଟଙ୍କା ପଡୁଛେ। ଦେଖୁନ୍ ତ, ଆସିଗଲା ଆପଣମାନଙ୍କର ଦିଲ କି ଧଡ଼କନ କଲେକ୍ସନ। ଦେଖୁନ୍, ରାମା ଗ୍ରୀନ ଆଉ ରେଡ୍ ଦେଖିପାରୁଛନ୍, ଛଅ ଧଡ଼ିରେ କାମ ହେଇଛେ, ୱାର୍କ ଆପଣମାନେ ଦେଖିପାରୁଛନ୍। ମୁଇଁ ଦୂରୁ ଦେଖାଲେ ବି କ୍ଲିୟର ସବୁ କିଛି ଦିଶୁଛେ, ଆର୍ ପାଖୁ ଦେଖାଲେ ତ ଆଉ କାଣା କହେମି। ଦେଖୁନ୍ ପୁରା ଭଲସେ। ଇତାର ଦାମ ଜଲଦି ଜଲଦି ବତାବେ। ଇଟା 8500 ଥିଲା। ରାମା ଗ୍ରୀନ ବୋଲିକିରି ବେଶୀ ଅଫ୍ ନାଇଁ ହେଇ, ମାତ୍ର 8300 ପଡ଼ବା ଆଜ୍ଞା। ଆଚ୍ଛା, ମାତ୍ର 200 ଟଙ୍କା। ମାତ୍ର 200 ଅଫ୍ ହେଇଛେ। ଫେର୍ ବି ଛାଡ଼ ହେଇଯିବ। ହଁ। ଦେଖୁନ୍। କଲର ଡିମାଣ୍ଡ ରହୁଛେ। ଡିମାଣ୍ଡିଂ କଲର ହେ। ଆଜ୍ଞା। ଠିକ୍। ଦେଖୁନ୍, ରାମା ଗ୍ରୀନକେ ଫୁଲ୍ ଟକ୍କର ଦେବାର୍ ଲାଗି ଗୁଟେ କଲରଟେ ଆସିଛେ। ଆପଣମାନେ ଦେଖୁନ୍, କମ୍ପେୟାର କରୁନ୍, ଆପଣମାନେ କନଫ୍ୟୁଜରେ ପଡ଼ିଯିବେ, ଇ ଦୁହି ଭିତରୁ କେନ୍ଟା ନେବେ, କେନ୍ଟା ନେବେ। ଦେଖୁନ୍ ୱାର୍କ ପୁରା ଭଲସେ ଦେଖୁନ୍, ଆପଣଙ୍କର ଲାଗି ବହୁତ ଖାସ୍ ଖାସ୍ କଲେକ୍ସନ ଆସିଛେ। ଇତାର ବିଷୟ ଟିକେ କ୍ଲିୟର କରବେ। 9500, ଏଟା ବି ଆମେ 9700, 800 ତକ୍ ବିକୁଥିଲୁ। 9500 ପଡ଼ବା। କ୍ଲିୟର? ପୁରା କ୍ଲିୟର। ଦେଖୁନ୍, 9500, 9700, 800 ତକ୍ ଇତାର ରେଞ୍ଜ ଅଛେ। ନେକ୍ସଟ ଦେଖୁନ୍, ଲାଇଟ୍ କଲର କଲେକ୍ସନ। ପୁରା ନୂଆ ସପ୍ଟାରେ କାମ ବି ବଢ଼ିଆ। ଆରେ ୱାହ, ଗୁଟେ ନୂଆ କିସମର ସପ୍ଟା ଆଜ୍ଞା ଏଟା ଗୁଟେ। ଆଜ୍ଞା, ନୂଆ। ଦେଖୁନ୍, ବଢ଼ିଆ ଗୁଟେ ଡିଜାଇନ କରିଛନ୍। ଆଜ୍ଞା। ତ ଆଜ୍ଞା, ଗୁଟେ ଜିନିଷଟା ମୁଇଁ ପଚରାବାକେ ଚାହୁଁଛେ, ଏବେ ତକ୍ ମୁଇଁ କେନ୍ସି ବେପାରୀ ଆଜ୍ଞାକେ ନାଇଁ ପଚରେଇ, ଏନ୍ତା ଏନ୍ତା ଡିଜାଇନ ମାନେ ବାହାରୁଛେ। ଆଜ୍ଞା। ବୁନକର ଆଜ୍ଞାକୁ ଆପଣ କାଣା ମେସେଜ ଦେବେ? ତାକୁ ତ ମୁଇଁ ବହୁତ ବହୁତ ଧନ୍ୟବାଦ ତାକର, କାହିଁକି ଏଟା ଜଣକର କାମ ନୁହେଁ ସେ ଆଜ୍ଞା, ଏଟା କିଛି ନାଇଁ ହେଲେ ବି ତିନି ଚାରି ଲୋକ ହେଲେ ଯାଏ ଗୁଟେ ସମ୍ବଲପୁରୀ ଶାଢ଼ୀ ତିଆର ହେସି। ଆଜ୍ଞା। ଇ ଶାଢ଼ୀ ଉପରେ ବହୁତ ଲୋକର ମେହନତ ଥିସି ଆଜ୍ଞା। ଲୋକ କହିଦେସନ୍ ସମ୍ବଲପୁରୀ ଶାଢ଼ୀ ଏଟା କାଣା ଦିଶୁଛେ, କାଣା ଏ, କେନ୍ତା ଏ ବୋଲି, କିନ୍ତୁ ବହୁତ ମେହନତ କରବାର ପଡ଼ସି। ହେଥିର୍ ଲାଗି ସମ୍ବଲପୁରୀ ଶାଢ଼ୀ ଆମର ଅଲ୍ ଇଣ୍ଡିଆରେ ପୁରା ନାଁ ରଖିଛେ ଆଜ୍ଞା। ଏକ ନମ୍ବର, ବହୁତ ବଢ଼ିଆ ହିସାବେ ଆପଣ ବତେଇଛନ୍। ଇଟା କେତେ କହୁଛନ୍? ଏଟା 7.5 ପଡ଼ବା। 7500 ଟଙ୍କା। ଦେଖିପାରୁଛନ୍, ବୁନକର ଆଜ୍ଞାକର ଦିମାଗ, ମେହନତ, କଲା ଆପଣମାନେ ଦେଖୁନ୍, ପୁରା ଶାଢ଼ୀରେ ମାନେ ପୁରା ବାହାରିକିରି ଦିଶୁଛେ। ଦେଖୁନ୍, ଦେଖୁନ୍, ଆଉ ଗୁଟେ ଇ ଶାଢ଼ୀ ଦେଖୁନ୍, ସବୁ ଆଜ୍ଞା ବୁନକର ଆଜ୍ଞାକର ହାତର କଲା ଏ, ଡିଜାଇନ ଏ। ଦେଖୁନ୍, ଆପଣଙ୍କର ଲାଗି କେତେ ମେହନତ କଲା ପରେ ଗୁଟେ ଡିଜାଇନଟେ ବହରଉଛନ୍, ଦେଖିପାରୁଛନ୍। ଆଉ ଇତାର କାମ ଆପଣମାନେ ପାଖୁ ଦେଖୁନ୍। ଇଟା କେତେ ଲଗାବେ? ଏଟା 8100 ପଡ଼ବା। 8100 ଟଙ୍କା ପଡ଼ବା। ତ ଦେଖମା ଆଉ କାଣା କଲେକ୍ସନ ବାହାରି ଯିବା। ଦେଖୁନ୍, ପାଟ ମଡେଲ କଲେକ୍ସନ ମାନେ କଡ଼ା କଡ଼ା କିସମର ସପ୍ଟା ଡିଜାଇନ ମାନେ ପଡୁଛେ, ଆପଣମାନେ ଦେଖିପାରୁଛନ୍ ଧଡ଼ି ବାନ୍ଧ ମେଦେ। ଆର୍ ଦେଖୁନ୍, ଇ ଶାଢ଼ୀ ଯଦି ପୁରାପୁରି ମିଲନ ହେଇଥିତା ତ ବହୁତ ବହୁତ କଷ୍ଟ ହେଇଥିତା। ଦେଖୁନ୍, କଷ୍ଟ କଟ୍ କେନ୍ତା ହିସାବେ ହେଇଛେ ଆପଣମାନେ ଦେଖୁନ୍। ତ ଆଜ୍ଞା, ପିଓର ମିଲନ ଶାଢ଼ୀ ହେଇଥିତା, ଇ ଶାଢ଼ୀ କେତେ ଟଙ୍କା ତକ୍ ହେଇଥିତା? ତ 10,000 ଉପରେ ହେଇଯିବା। ହେଇଥିତା। ବେଲେ ଇ ୱାର୍କ ହିସାବେ ଯେନ୍ କଷ୍ଟ କଟ୍ କରା ହେଇଛେ, କେତେ ରେଞ୍ଜ ରଖିଛନ୍? ଏଟା ମାତ୍ର 9100 ପଡ଼ବା। 9100। ଆରେ ବାହ ଆଜ୍ଞା, ଏଟା ମେହେନ୍ଦି କଲର କି ନୂଆ ହିସାବେ ଉତରେଇଛନ୍? ମେହେନ୍ଦି କଲରରେ ପିଙ୍କ କଲରର ଧଡ଼ି, ମୁଇଁ କେନ୍ସିରେ ଦେଖି ନାଇଁ ଥିବି। ଆଚ୍ଛା, ଆଚ୍ଛା, ନାଇଁ, ଆରେ ବାହ ଆଜ୍ଞା, ଇ ତଲର ଧଡ଼ି କାମ ମୁଇଁ ପଛେ ଦେଖାମି। ଆର୍ ଇ ଆଞ୍ଚଲ ବାନ୍ଧ କାମ ଦେଖୁନ୍, କେନ୍ ବୁନକର ଆଜ୍ଞା ବୁନିଛନ୍ କିଏ ଜାନେ। ବହୁତ ବହୁତ ଧନ୍ୟବାଦ, କଡ଼ା ଡିଜାଇନଟେ ଦେଇଛନ୍। ଧଡ଼ି ଦେଖିଥିବେ ପିଙ୍କ କଲରରେ। ୱାଓ, ବ୍ୟୁଟିଫୁଲ, ଆମେଜିଂ କଲେକ୍ସନ। ଆପଣମାନେ ଦେଖୁନ୍, ଇତାର ଦାମ ବତାବେ କି କେନ୍ତା କି ମତେ ଡାଉଟ ଲାଗଲାନ। ବତା ହେବା ଆଜ୍ଞା। କେତେ କହୁଛ? 9500 ପଡ଼ବା। 9500? ଆଜ୍ଞା, ବେଶୀ ରେଟ୍ ନାଇଁ ପଡ଼େ, ମାତ୍ର 9500 ପଡ଼ବା। 9500। ଠିକ୍। ତ ଭିଡିଓରେ ବନେଇଥାଉନ୍ ଲାଷ୍ଟ ତକ୍, ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଅଛେ, ଖାସ୍ ଆପଣମାନଙ୍କର ଲାଗି ଆସିଛେ। ଦେଖୁନ୍ ଭେରାଇଟି, ଇଟା ତ ଆଜ୍ଞା ରେଡ୍ କେ ନାଇଁ ଯିବାର କି ମେରୁନ୍ କେ ନାଇଁ ଯିବାର। ପସ୍ତା ରେଡ୍ ଏଟା। ଆଚ୍ଛା, ଦେଖୁନ୍ କାମ କେନ୍ତା ହେଇଛେ, ଆପଣମାନେ ଦେଖିପାରୁଛନ୍। ମେହେନ୍ଦି ସାଙ୍ଗେ ବହୁତ ବଢ଼ିଆ କଲର ମ୍ୟାଚ୍ ହେଇଛେ। ଆପଣମାନେ ଦେଖୁନ୍, କାମ ଦେଖୁନ୍। 9100 ପଡ଼ବା। ଇଟା 9100। ଆଜ୍ଞା। ଦେଖିପାରୁଛନ୍ କାମ କେନ୍ତା ହେଇଛେ, 9100 ଟଙ୍କା ପଡୁଛେ। ଦୁସରା ଠାନୁ ନେବେ ତ କେ ଜାନେ କେତେ ପଡ଼ବା, ମୁଇଁ କିଛି କହି ନାଇଁ ପାରେ, କିଛି ଅନ୍ଦାଜା ନାଇଁନ। ଆର୍ ଦେଖୁନ୍, ଇତାର ଫୁଲ୍ ଆଞ୍ଚଲର ବାନ୍ଧ କାମ, ବଡି ସାଇଡ୍ ଆଜ୍ଞା ଦେଖେଇଦେବେ। ଦେଖୁନ୍ ଡିଜାଇନ ଆପଣମାନେ ଦେଖୁନ୍, ପୁରା ଜୀବନ ଧନ୍ୟ ହେଇଯିବା, ଖୁଶ ହେଇଯିବା। ଇଟା କେତେ କହୁଛନ୍? ଏଟା 8000 ପଡ଼ବା। 8000 ଟଙ୍କା। ତ ଦେଖମା ଆଉ କାଣା ବାହାରି ଯିବା। ଦେଖୁନ୍ କଲେକ୍ସନ ଦେଖୁନ୍, ଆରେ ବାହ, ପୁରା ମାନେ ସେ ଜୀବନ ଦେଇ ଦେଇଛନ୍ ଦିଏ, କାଁ ବସନ୍ ଯେ ଶାଢ଼ୀ ଉପରେ। ଶାଢ଼ୀ ଉପରେ ଦେଖୁନ୍, ପୁରା ଜିଲା ଶାଢ଼ୀ, ସବୁ ଡିଜାଇନ ଦେଖୁନ୍। ମୟୂରୀ ବି ଦେଖବେ ତ ପୁରା ଜିଲା ମୟୂର ଥୁଆ ହେଇଛେ, ଆପଣମାନେ କହେବେ ଏନ୍ତା ହିସାବେ କାମ ହେଇଛେ। ଦେଖୁନ୍ ପୁରା ଜିନ୍ତା ଡିଜାଇନ। ଇଟା କେତେ କହୁଛନ୍? ଏଟା ବି 9500 ପଡ଼ବା। 9500 ଟଙ୍କା ପଡ଼ବା। ଆହୁରି ଭେରାଇଟି ମାନେ ଦେଖୁନ୍। ଓ ଭାଇ, ଇଟା କାଏଁ କଲର ଏ? ଏଟା ବି ଗୋଟେ ଲାଇଟ୍ ବ୍ଲୁ ରେ ଆସବା ପୁରା। ଗୁଗଲ ଥି ବି ଆପଣମାନେ ସର୍ଚ୍ଚ କରୁନ୍, ରିସର୍ଚ୍ଚ କରୁନ୍, ଇ କଲର ଆପଣମାନେ ନାଇଁ ପାଇ ପାରନ୍। ଦେଖୁନ୍। ସାଇନିଂ ରେ ଆଇବା। ସାଇନିଂ କଲେକ୍ସନ ଦେଖୁନ୍। ତ ଇଟା ପାଟ କଲର କସନ୍ କାଏଁ ଯେ? ହଁ, ପାଟ କଲର ଏ। ପାଟ କଲର ନାଇଁ? ଠିକ୍। ଦେଖୁନ୍, ସୂତା ଶାଢ଼ୀ ପିନ୍ଧବେ, ପାଟ ଶାଢ଼ୀ ପିନ୍ଧବାର ଦରକାର ନାଇଁନ। ଦେଖୁନ୍। ଡବଲ ସପ୍ତା ହେବା, ଦୁଇଟା ସପ୍ତା ରହେବା। ୱାଓ, ବିଉଟିଫୁଲ। 9500 ପଡ଼ବା। 9500। ଦେଖୁନ୍, ଆର୍ ଗୁଟେ ଇ ଭେରାଇଟି। ୱାଓ, ଇଟା କି ଲହରୀ ସପ୍ତା କହେମା କି ପର୍ବତୀ ସପ୍ତା କହେମା? ଯେନ୍ଟା କହେଲେ ବି ଚଲବା, ଲହରୀ ସପ୍ତା ଛୋଟ ଥିସି। ହଁ। ଏଟା ଲହରୀ ବଡ଼ ବଡ଼ ସପ୍ତା କରାହେଇଛେ ଆଜ୍ଞା। ଆଚ୍ଛା, ଆଚ୍ଛା। ରାମା ଗ୍ରୀନ ରେ କଫି କରାହେଇଛେ। ଆଚ୍ଛା, ଇଟା ବ୍ଲାକ୍ ନୁହେଁ ନାଇଁ? କଫି ହେ। କଫି ହେ, କଫି ହେ। ଠିକ୍, ଠିକ୍, ଠିକ୍। କ୍ଲିୟର ହେଲା। ଆମେ ଦେଖୁନ୍ କଲେକ୍ସନ, ପୁରା ଆଖି ଛପି ଯାଉଛେ, ଦୋଗୋ କରୁଛେ, ହାଉ କରୁଛେ, ଆପଣମାନେ ଦେଖିପାରୁଛନ୍। ଶାଢ଼ୀ ଯେନ୍ କିସମେ ହେଇଛେ, ଆପଣଙ୍କର ସାମନେ ଯଦି ସୁନା ରଖିଦେବେ ତ କନଫ୍ୟୁଜରେ ପଡ଼ିଯିବେ। ମୋର୍ ହିସାବେ ତ ସମ୍ବଲପୁରୀ ଶାଢ଼ୀକେ ଆପଣମାନେ ଚଏସ୍ କରବେ। 9500 ପଡ଼ବା। 9500 ଟଙ୍କା। ପୁରା ଅଲଙ୍କାର ଲେଖେଁ ଲାଗୁଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ୱାଓ, ୱାଓ, ଦେଖୁନ୍, ସେ ମେଜେଣ୍ଟା ରେଡ୍। କାମ ଦେଖୁନ୍, ଟ୍ରିପଲ ଟ୍ରିପଲ ଧଡ଼ି ସପ୍ତା ଆପଣମାନଙ୍କୁ କାମ ମିଲୁଛେ। ଆର୍ ଇତାର ଧଡ଼ି ମୁଇଁ କାଣା କହେମି, ଦୂରୁ ଯଦି ଦେଖବେ ତ ସୁନାରେ ଇଟା ୱାର୍କ ହେଇଛେ, ଆପଣମାନେ କହେବେ। ସପ୍ତା ଆସିଯିବ। ୱାଓ, ଧଡ଼ିର ସାଇନିଂ ଦେଖୁନ୍, ଆଉ ବ୍ଲାଉଜ ପିସ୍‌ରେ ହ୍ୟାଣ୍ଡ ୱାର୍କ ଆସୁଛେ। ଫୁଲ୍ ପ୍ରିମିୟମ କଲେକ୍ସନ ଆଜ୍ଞା। 10.5, 11 ତକ୍ ଥିଲା ଆଜ୍ଞା। ଆଜ୍ଞା, ଘିନବାଟା ସମ୍ଭବ ଆଏ କି ନାଇଁ? ଆରାମ ସେ ଆଜ୍ଞା, 10,000 ପଡ଼ବା। 10,000। ପାଟ ଗୋଟେ ଘିନୁଛନ୍ 15-17 ହଜାର ତକ୍। ହଁ। ଏଟା ଗୋଟେ ନେବେ ବେଲେ ପୁରା ପାଟନୁ ଜିତିକିରି ଶାଢ଼ୀ ଆଏ। ବେଲେ ଆମକୁ 10,000 ଲଗାବେ। 10,000 ପଡ଼ବା ଆଜ୍ଞା। ଚଲୋ, ବହୁତ ବଢ଼ିଆ। ପୁରା ଧାସୁ କଲେକ୍ସନଟା ଦେଖାଲେ। ଆର୍ ଦେଖୁନ୍ ଭେରାଇଟି, ସବୁ ଗୁଟ ଗୁଟ କରି ଦେଖମା। ଦେଖୁନ୍ କେତେ ହେଭି ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍। ଡବଲ ଧଡ଼ିରେ ଅଛି। ଡବଲ ଧଡ଼ିରେ ନାଇଁ? ମାନେ ଏନ୍ତା ଡିଜାଇନ ହଉଛେ, ମୁଇଁ ତ ଘାଏକର ଲାଗି ଚିନ୍ତାରେ ପଡ଼ି ଯାଇସି। ସାଇନିଂ ଦେଖୁନ୍, ବୁନକର ଆଜ୍ଞା କେନ୍ତା କରି ଏନ୍ତା ଡିଜାଇନ ଦେଇ ପାରୁଛନ୍, କେନ୍ତା ପସିବଲ ହେ? ଦେଖୁନ୍। ମେହନତ ଆଜ୍ଞା, ବହୁତ। ଦେଖୁନ୍, କାମ ଦେଖୁନ୍ ଆପଣମାନେ। ଇଟା କେତେ କହୁଛନ୍? ଏଟା 7000 ପଡ଼ବା ଆଜ୍ଞା। ମାତ୍ର 7000 ଟଙ୍କାରେ ୱାର୍କ ଆପଣମାନେ ଦେଖୁନ୍। ଆଉ ବି ଶାଢ଼ୀ ମାନେ ଅଛେ, ଦେଖୁନ୍। ଆସିଗଲା, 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 ଆସିଗଲା। ଦେଖୁନ୍, ରାମା ଗ୍ରୀନ, ରାମା ଗ୍ରୀନ କଲର ଗୁଟେ ଏନ୍ତା କଲରଟେ ଇଟା ବାହାରିଛେ, ମାନେ ପୁରା ଏନ୍ତା ଭାଇରାଲ ହେଇଛେ ଗୁଟେ, କାଁ କହେମି, ସମସ୍ତଙ୍କର ମନ ଭିତରେ ରାମା ଗ୍ରୀନ ପୁରା ଛପି ହେଇଛେ ପୁରା। ଯିଏ ସମ୍ବଲପୁରୀ ଶାଢ଼ୀ ଖୁଜଲେ କି ଦେଖଲେ କହୁଛନ୍ ରାମା ଗ୍ରୀନ। ଦେଖୁନ୍, ଇଟା କେତେ ଲଗାବେ? 8300 ପଡ଼ବା। 8300। କାମ ଦେଖୁଛନ୍ କେନ୍ତା ହେଇଛେ, ଦେଖୁନ୍। ଆର୍ ନୂଆ ନୂଆ ଭେରାଇଟି ଜଲଦି ଜଲଦି ଆନୁନ୍ ଆଜ୍ଞା, କଲେକ୍ସନ ଭେରାଇଟି। ଆପଣ ଯେନ୍ କିସମେ କଲେକ୍ସନ ଭେରାଇଟି ଆନିଛନ୍। ଏଥିରେ ନୂଆ ସପ୍ତା ପଡ଼ିছে ଦେଖୁନ୍। ନୂଆ ସପ୍ତା, ଆରେ ଭାଇ, ଇ ସପ୍ତା ମଧ୍ୟରେ ଏଟା ଗୁଟେ ଝୁଟି ୱାର୍କ। ଆଜ୍ଞା। ଏକ ନମ୍ବର କଡ଼ା କଲେକ୍ସନଟେ ହେଇଛେ। ଦେଖୁନ୍, କାମ ଦେଖୁନ୍, ଆପଣମାନେ କାଗଜ କଲମ ଧରବେ ତ ଏନ୍ତା ଡିଜାଇନ ଦେଇ ନାଇଁ ପାରନ୍। ଆଜ୍ଞା ଘରେ ସୂତା ସୂତାରେ ଏନ୍ତା ଡିଜାଇନ ଦେଇଛନ୍। ଦେଖୁନ୍, ଇଟା କେତେ ଆଏବା? 8500 ପଡ଼ବା। 8500 ଟଙ୍କା। ଦେଖୁନ୍ ତ ଆଜ୍ଞା, ଆର୍ ଥରେ ମତେ କ୍ଲିୟର କରୁନ୍, ଆପଣଙ୍କର ପ୍ରାଇସ୍ କିଛି ବାର୍ଗେନିଂ ହେବା କି ଫିକ୍ସ ହେ? ଫିକ୍ସ ହେ। ଆକ୍ଚୁଆଲି ଆମେ ଜେନୁଇନ୍ ରେଟ୍ କହୁଛୁଁ ଆଜ୍ଞା, ସବୁ ପୁରା ଫିକ୍ସ ହେ, କିନ୍ତୁ ବହୁତ ଲୋକ ଆସୁଛନ୍, ବାର୍ଗେନିଂ କରୁଛନ୍, ଯେନ୍ ମାନେ ଦୁରିଆ ଦୁରିଆରେ ଆସନ୍, ତାଙ୍କର ତେଲ ଖର୍ଚ୍ଚା ଫର୍ଚା ଆମେ 50 କାଟି ଦେଉଛୁ। ଏକ ନମ୍ବର, ଏକ ନମ୍ବର, ବେସ୍, ବେସ୍, ହେଲା ଯେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍ ଦେଖୁନ୍, କାମ ଦେଖୁନ୍, ପୁରା ଖୁସ୍ ହେଇଯିବେ, ରସଗୁଲ୍ଲା ଖାଇଲା ଲେଖେ ଲାଗ୍ବା। ଦେଖୁନ୍, ଶାଢ଼ୀ ଦେଖିକିରି ପେଟ୍ ପୁରି ଯିବା, ଡିଜାଇନ୍ ଏନ୍ତା ହେଇଛେ। ଆପଣମାନେ ଦେଖୁନ୍, ପୁରା ଏରିଆ ଛାଡ଼ିକିରି ଯାଇ ନାଇଁ ପାରନ୍ ଆଜି, ଏନ୍ତା ଏନ୍ତା ଶାଢ଼ୀ ଆଜ୍ଞା ଘରେ ଦେଖୁଛନ୍। 9500। 9500 ଟଙ୍କା। ଆହୁରି ଭେରାଇଟି ଅଛେ, କଲେକ୍ସନ୍ ଅଛେ, ଦେଖମା ଆଜି ଇ ଭିଡିଓରେ। କରାହେଇଛେ, ତାର ଗୋଟେ ଯୁଡ଼ି ଏଇଟା ଦେଖୁନ୍। ଇଟା ଆମକୁ ଥମ୍ବନେଲ୍ ଥି ଦେଇଥିଲେ। ଥମ୍ବନେଲ୍ ନାଇଁ, ଆଉ? ଡିସପ୍ଲେ ଅଛେ। ଆଚ୍ଛା, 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 ଆପଣଙ୍କର ବ୍ୟାକ୍ ସାଇଡ୍ ଅଛେ ନାଇଁ? ଆଜ୍ଞା। ବହୁତ ବଢ଼ିଆ। ଦେଖୁନ୍ ତ, କାମ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ୍ ବ୍ୟାକଗ୍ରାଉଣ୍ଡରେ ରହେସି, ଥମ୍ବନେଲ୍ରେ ରହେସି। ଦେଖୁନ୍, ହେ ଟାଇପ୍ର କଲେକ୍ସନ୍। ମଝିରେ ବର୍ଡର ନାଇଁ ଥାଏ। ଆଜ୍ଞା। ସପ୍ତା ଥିସି। ଆଜ୍ଞା। 10.5 ତକ୍ ଲୋକ୍ କହେସନ୍ ଆଜ୍ଞା। ଆଜ୍ଞା। କିନ୍ତୁ ମାତ୍ର 10,000 ଟଙ୍କା ପଡ଼ବା। ମାତ୍ର 10,000। 10,000 ଟଙ୍କା। ଦେଖୁନ୍ ତ, ଆଉ ବେଶୀ କଲେକ୍ସନ୍ ଆମେ ନାଇଁ ଦେଖୁଁ, କଲେକ୍ସନ୍ ତ ବହୁତଟେ ଅଛେ, ସବୁ କିଛି କଭର କରବାଟା ଇମ୍ପସିବଲ୍ ହେ। ନୂଆ ସପ୍ତା ଉପରେ ଗୋଟେ ଅଛି। ଦେଖୁନ୍, ଆପଣଙ୍କୁ ନୂଆ ସପ୍ତା ସାଙ୍ଗେ ଧଡ଼ି ବାନ୍ଧ ମିଲୁଛେ, ବଡି ବାନ୍ଧ ମିଲୁଛେ, ଆଉ ଦେଖି ପାରୁଛନ୍ କେତେ ସୁନ୍ଦର ତାଜମହଲ ଡିଜାଇନ ହେଇଛେ ଦେଖୁନ୍। ତାଜମହଲ ଡିଜାଇନ। ଦେଖୁନ୍, ପୁରା ଜିଲା ମଜୁରକେ ଥୁଇ ନେଇଛନ୍ ଆଞ୍ଚଲର ବାନ୍ଧ ମେଧେ। ଦେଖୁନ୍ କେନ୍ତା ଶାଢ଼ୀର ଲୁକ୍ ଆସୁଛେ। ଇଟା କେତେ କହୁଛନ୍ ଆଜ୍ଞା? ଇଟା 9500 ପଡ଼ବା। 9500। ତ ଆଜ୍ଞା, ଆଉ ଭିଡିଓକେ ବେଶୀ ଲମ୍ବା ନାଇଁ କର୍ମା। ଏବେ ଆମେ ଆମର ସ୍ପେଶାଲ ଜିନିଷ ଦେଖା ହେବା, ଯେନ୍ଟା କୁହାହେଇଥିଲା। ଆପଣ ଯେନ୍ଟା ପ୍ରମିସ କରିଥିଲେ। ବେସ୍। ତ ଗ୍ରୀନରେ ବ୍ଲାଉଜ ୱାର୍କ ଉପରେ। ଚଲୋ ଠିକ୍। ତ ଇଟା ଗୁଟେ ବହୁତ ମାନେ ରେୟାରଲି କଲେକ୍ସନ୍ ଆଜି ଆମକୁ ଦେଖାବାକେ ଯାଉଛନ୍। ଇ ଜିନିଷର ରେଟ୍ ନାଇଁ କହେ। ଆଜ୍ଞା। ଯେନ୍ ମାନେ ପହଞ୍ଚିବେ ଜଲଦି, ହଁ, ସେମାନେ ପାଇପାରବେ। ଇତି ରେଟ୍ ମାନେ ଜାନି ପାରବେ ଆର୍ ଘିନି ପାରବେ। ଆଜ୍ଞା। ତ ଦେଖୁନ୍, ଫୁଲ୍ ରେୟାର କଲେକ୍ସନ୍ ଏ। ଆଜ୍ଞା ଘରେ ପ୍ରାଇସ୍ ଇଥି ଲାଗି କ୍ଲିୟର ମାନେ ହାଇଲାଇଟ୍ ନାଇଁ କରବାର୍, କାହେଲା ଯେ ବୁନକର ଆଜ୍ଞା ଘରେ କିଛି ଗୁଟେ କଣ୍ଡିସନ୍ ରଖିଛନ୍, ସେଥି ଲାଗି ଆଜ୍ଞା ଘରେ ବାଧ୍ୟ ହନ୍। ଏଟା ତ ମୁହଁ ହେ। ଦେଖୁନ୍, ବ୍ଲାଉଜ ପିସ୍ର ୱାର୍କ ଦେଖୁନ୍, ଫୁଲ୍ ରେୟାର କଲେକ୍ସନ୍ ପାଇବାକେ ଚାହୁଁଛନ୍ ଆଜ୍ଞାଙ୍କର ସାଙ୍ଗେ ଆପଣମାନେ ଡାଇରେକ୍ଟ ଡିଲ୍ କରୁନ୍, ହ୍ୱାଟ୍ସଅପ୍ ମାଧ୍ୟମରେ ଆପଣମାନେ ପ୍ରାଇସ୍ ଜାନିପାରବେ ଆଉ ପରଚେସ୍ ବି କରିପାରବେ। ତ ମୁଇଁ ଗୁଟେ ଜିନିଷ ନ ହିଁ ଆମର ୟୁଟ୍ୟୁବ୍ ଫ୍ୟାମିଲିକୁ ମାନେ ରେକମେଣ୍ଡ କରମି ଯେ ଯିଏ ବି ଅର୍ଡର କରବାକେ ଚାହୁଁଛନ୍, ଆଜ୍ଞାକୁ ହ୍ୱାଟ୍ସଅପ୍ ମେସେଜ ପଛେ କରବେ, କଲ୍ ଆଘ କରୁନ୍। କାଁ ହେଲା ଯେ ମେସେଜ ଏତ୍କିରି ଆସୁଛେ ଆଜ୍ଞା ଘରେ, ପୁରା ଅଥା ହେଇଯାଉଛନ୍, ରିପ୍ଲାଏ ଦେଇ ନାଇଁ ପାରବା। କାଏଁ କଷ୍ଟମର ରହୁଛନ୍ ଦୁକାନେ, ହଁ, ତାଙ୍କୁ ମୋବାଇଲ ଦେଖଲା ବେଲକେ ରାତି ହେଇଯାଉଛି। ତ ଯଦି ଜଣେ କଲ୍ କରବା ବେଲେ ତାର ରେସ୍ପନ୍ସ ଦେଇ ପାରୁଛନ୍। ଫେର୍ ସାଙ୍ଗେ ସାଙ୍ଗେ ମେସେଜ ପଲେଇ ଆଉଛେ, କଲ୍ ପଲେଇ ଆଉଛେ, ଆଜ୍ଞା ଘରେ କିଛି ରିପ୍ଲାଏ ଦେବାର ନାଇଁ। ତ ସବୁଠାନୁ ବେଷ୍ଟ ଆଇଡିଆ ହେ, ଆପଣମାନେ ଡାଇରେକ୍ଟ ହ୍ୱାଟ୍ସଅପ୍ କରିକିରି, ହ୍ୱାଟ୍ସଅପ୍ କରିଦେଉନ୍ ଫଟୋ, ତାର ବାଦେ କଲ୍ କରୁନ୍, ସବସେ ବଢ଼ିଆ ଆଇଡିଆ। ଦେଖୁନ୍ ୱାର୍କ, ଇଟା ୱାର୍କ ନାଇଁ? Blouse work. Blouse ପିସ୍ରେ ୱାର୍କ ରହୁଛେ ରାମା ଗ୍ରୀନରେ। ଦେଖମା ଆଉ ଗୁଟେ ଯୁଡ଼େ, ତାର ବାଦେ ଆମେ ଆଜ୍ଞା କୋନୁ ବିଦା ନେମା। ତାରପରେ ଫେର୍ ଥରେ ଆଜ୍ଞା ସାଙ୍ଗେ ଭେଟଘାଟ ହେମା ଗୁଟେ ନୂଆ କଲେକ୍ସନ୍, ନୂଆ ଅଫର୍ ସାଙ୍ଗେ। ଦେଖୁନ୍ ଶାଢ଼ୀ ଭାଇ, ଦେଖୁନ୍, ଆଜି ସତେ ମୋର୍ ତ ଭୋକ୍ ସୋସ୍ ମିଟବା ହିଁ ମିଟବା, ବାକି ଆମର୍ ୟୁଟ୍ୟୁବ୍ ଫ୍ୟାମିଲିଙ୍କର କଥା ଆମେ କହି ନାଇଁ ପାରେ। ଦେଖୁନ୍, ଇଟା କେତେ କହୁଛନ୍? ବ୍ଲାଉଜରେ ଏଇଟା ରେଟ୍ ନାଇଁ କୁହା। ଆଚ୍ଛା, ଆଚ୍ଛା, ମୁଇଁ ବ୍ଲାଉଜରେ ୱାର୍କ। ଆଚ୍ଛା, ଦେଖୁନ୍, ମଜବୁର ହେଇ ଆଏ ମୁଇଁ, କାଁ କହେମା। ଦେଖୁନ୍, ଆଜିର ଭିଡିଓର ଇଟା ଲାଷ୍ଟ କଲେକ୍ସନ୍ ହେ, ରାମା ଗ୍ରୀନ୍ ଉପରେ। ଆଜ୍ଞା, ଇଥି ବି ବ୍ଲାଉଜ ପିସ୍ରେ ୱାର୍କ ଆଇବା? ୱାର୍କ ଆସବା ଆଜ୍ଞା। ବହୁତ ବଢ଼ିଆ। ଦେଖୁନ୍, ତ ସର୍ଟ ହିସାବେ ଆମେ ଆଉ କିଛିଟା କଲର୍ ମାନେ ପ୍ୟାଟର୍ନ ମାନେ ଦେଖେଇ ଦଉଛୁଁ। ଦେଖୁନ୍। ବ୍ଲାଉଜରେ ୱାର୍କ ଆସବା। ତ ଭିଡିଓ ବେଶୀ ଲମ୍ବା ହଉଛେ ବୋଲି ମୁଇଁ ମଜବୁର ହେଇଯାଉଛେଁ। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ରେ ଆପଣଙ୍କୁ ୱାର୍କ ମିଲବା। ଦେଖୁନ୍, ଇଟା କିଛି କୁହା ନାଇଁ ହେବାର। ଦେଖୁନ୍, ଯେନ୍ଟା ସତ୍ ହେ ତ ସତ୍ ହେ, ୱାର୍କ ମିଲୁଛେ ଇଥି। ତ ଆଜ୍ଞା, ଆଉ କାଣା କହେମା, ବେଶୀ ଲମ୍ବା କରିଦେଲେ ଫେର୍ ଲୋକ୍ ବୋର୍ ହେଇଯିବେ। ଆଜ୍ଞା। ଆଜି ଟିକେ ଲମ୍ବା ହେଇଗଲା, କାହିଁକି କି ସବୁରେ ଅଫର ମାନେ ଚାଲିଛେ, ଆମେ ବାଧ୍ୟ ହେଲୁ ସବୁ ଛାଡ଼ବାର୍ ଲାଗି। ଚଲୋ, ତ ଆଉ କିଛି ମେସେଜ ଦେବାକେ ଚାହୁଁଛନ୍ ଆଜ୍ଞା? ବୁଧବାର ଦିନ ବହୁତ କଷ୍ଟମର ଆସୁଛନ୍, ମୁଇଁ ଫେର୍ ରିକ୍ୱେଷ୍ଟ କରୁଛେଁ ଆଜ୍ଞା, ବୁଧବାର ଦିନ ଟିକେ ନାଇଁ ଆସୁନ୍, କାହିଁକି ବୁଧବାର ଦିନ ଆମର ଏକରେ ତ ଆମେ ବେଲେ ପୁରା ଦୁକାନ ବନ୍ଦ ରହେସି। ଆଜ୍ଞା। ଦୁଇରେ ଉପର ବେଲେ ଯେନ୍ଟା ହେସି ସବୁ ସେଟିଂ ଫେଟିଂ କରାହେସି। ଆଜ୍ଞା। ଗୁରୁବାର ଦିନ ପହଞ୍ଚିଲେ ଆପଣ ନୂଆ ଜିନିଷ, ନୂଆ ଭେରାଇଟି, ନୂଆ ଜିନିଷ ସବୁବେଲେ ପୁରା ନେଇକିରି ଯିବେ। ପୁରା ଆରାମ ସେ। ଚାલો ଫିର୍ ଆଜ୍ଞା, ଏଥର ମତେ ବିଦା ଦିନ, ମୁଇଁ ବାହାରୁଛେଁ। ଆଜ୍ଞା। ଜୁହାର ଆଜ୍ଞା। ଜୁହାର ଆଜ୍ଞା।